Hello friends, good morning. ମୁଇଁ ଏବେ କୋଟା ରେଲୱେ ଷ୍ଟେସନରେ ଅଛେ, ଜୟପୁର ରାଜସ୍ଥାନ ଯାଉଛେଁ, ଭଗତ କି କୋଠିନେ। ବର୍ତ୍ତମାନ ବାଜିଛେ 9 ବାଜିକରି 20 ମିନିଟ୍ ହେଇଛେ। ଏବେ ଭଗତ କି କୋଠି କୋଟା ରେଲୱେ ଷ୍ଟେସନରୁ ଛାଡ଼ବା। ଫ୍ରେଣ୍ଡସ୍, ରାଜସ୍ଥାନ ଜୟପୁର ଗୁଟେ ବହୁତ ଭଲ୍ ଟୁରିଷ୍ଟ ପ୍ଲେସ୍ ଅଛେ। ଇନେ ଆପଣମାନେ ଆସିକରି ଭଲ୍ ଭଲ୍ ଜାଗା ଦେଖିପାରବେ। ବହୁତ ବଢ଼ିଆ ବଢ଼ିଆ ଜାଗା ଅଛେ। ଇନେ ଆସିକରି ଆପଣ ଜୟପୁର ରେଲୱେ ଷ୍ଟେସନ ଉତରିଲା ପରେ 300 ମିଟର ଦୂର ଗଲେ ଶ୍ରୀ ପଞ୍ଚାୟତୀ ଧର୍ମଶାଳା ପଡ଼ବା, ଯେନେ ଆପଣକେ ଫାଇଭ୍ ଷ୍ଟାର ଲଜ୍ରେ ବି ସେ ସୁବିଧା ନାଇଁ ମିଲେ, ଇନେ ସେ ସୁବିଧା ମିଲବା। ବହୁତ କିଛି ଅଛେ, ଭିତରେ ମନ୍ଦିର ଅଛେ, ଖାବାର୍ ଲାଗି ବ୍ୟବସ୍ଥା ଅଛେ। ଆପଣକେ ଇନେ 50 ଟଙ୍କା ନେଇକରି 450 ଟଙ୍କା ତକ୍ ରୁମ୍ ମିଲବା। 450 ଟଙ୍କାରେ ଆପଣମାନକେ AC double bed ମିଲବା, ଆରୁ 50 ଟଙ୍କାରେ ନନ୍ ଆଟାଚ୍ ମିଲବା, ଆରୁ ଆପଣ 140 ଟଙ୍କା ଦେବେ ବେଲେ ଆଟାଚ୍ ଲାଟ୍ରିନ୍ ବାଥରୁମ୍, ଟିଭି ଫିଭି ବ୍ୟବସ୍ଥା ସହିତ ସବ୍ ମିଲବା। ତେଣୁ ଆପଣ ଯଦି ଜୟପୁର ଆସୁଛନ୍ ବେଲେ ଶ୍ରୀ ପଞ୍ଚାୟତୀ ଧର୍ମଶାଳାକେ ଆସିକରି ଏନେ ରହନ୍, ବହୁତ ବଢ଼ିଆ ସୁବିଧା ମିଲବା। ଆରୁ ଇନୁ ଆପଣ ମେଟ୍ରୋ ଦ୍ୱାରା ବହୁତ କିଛି ଜାଗା ବୁଲି ପାରବେ, ମାର୍କେଟ ବୁଲବେ, ତାର୍ ସାଙ୍ଗେ ସାଙ୍ଗେ ପାଖେ ପାଖେ ଯେନ୍ ଜାଗାମାନେ ଅଛେ ବୁଲବାର୍ ଲାଗି, ସେ ଜାଗାମାନକେ ମେଟ୍ରୋ ଦ୍ୱାରା ଯାଇକରି ବୁଲି ପାରବେ। ଆଉ ଯଦି ମେଟ୍ରୋରେ ନାଇଁ ବୁଲନ୍, ତେବେ ଟୁରିଷ୍ଟ ବସ୍ରେ ବି ବୁଲବାର୍ ଫେସିଲିଟି ଅଛେ, ଯେନେ କି 200 ଟଙ୍କା ପର୍ ଡେ ଟିକଟ୍ରେ ଆପଣକେ ଜୟପୁରର ଆଖେ ପାଖେ ଜାଗାମାନେ ବୁଲାବା। ହେଥିର୍ଲାଗି ଆପଣମାନେ ଆସନ୍, ରାଜସ୍ଥାନ ଆସନ୍, ଜୟପୁର ଆସନ୍, ବହୁତ ବଢ଼ିଆ ଟୁରିଷ୍ଟ ପ୍ଲେସ୍। ଏନେ ଆସିକରି ବୁଲାବୁଲି କରନ୍। ଆର୍ ମେଟ୍ରୋର ବି ବହୁତ ବହୁତ ଭଲ୍ ସୁବିଧା ଅଛେ, ବ୍ୟବସ୍ଥା ଅଛେ। ଆସନ୍, ମେଟ୍ରୋରେ ବି ବସନ୍, ବହୁତ ବଢ଼ିଆ ଫେସିଲିଟି ଅଛେ ମେଟ୍ରୋ ଲାଗି। बाईं तरफ खुलेगी। कृपया सावधानी से। Civil Lines. Doors will open on the left. Please mind the gap. अगला स्टेशन मानसरोवर है। पुरुष यात्रियों से अनुरोध है कि बाईं तरफ खुलेगी। कृपया सावधानी से। Civil Lines. Doors will open on the left. Please mind the gap. अगला स्टेशन मानसरोवर है। पुरुष यात्रियों से अनुरोध है। ଆପଣମାନକେ ଯଦି ମୋର୍ ବି ଭିଡ଼ିଓ ଭଲ୍ ଲାଗଲା ବେଲେ ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଆର୍ ପ୍ଲିଜ୍ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆରୁ ଏନ୍ତା ମକେ ଉତ୍ସାହ କରବେ ବେଲେ ମୁଇଁ ଆଗକେ ଆପଣମାନଙ୍କର ଲାଗି ଏନ୍ତା ନୂଆ ନୂଆ ଭିଡ଼ିଓ ଆନିକରି ଆପଣମାନଙ୍କର ସାମନାରେ ରଖ୍ମି। Thank you.